ବୌଦ୍ଧ ଜିଲ୍ଲା କଣ୍ଟାମାଲ ପୋଲିସକେ ମିଲିଛେ ଗୁଟେ ବଡ଼ ସଫଳତା। କଣ୍ଟାମାଲ ପୋଲିସର ଗୁଟେ ସ୍ୱତନ୍ତ୍ର ଚଢ଼ାଉନେ ଲମସରି ପାଖେ ଥିବାର ମାନପତର ଗାଁର ଜଙ୍ଗଲନୁ ଚାଲାଣ ଲାଗି ପ୍ରସ୍ତୁତ ହେଉଥିବାର ଗୁର୍ଦୁଟି ଗଞ୍ଜେଇକେ ଜବତ କରିଛି ପୋଲିସ। ବୌଦ୍ଧ ଆରକ୍ଷୀ ଅଧୀକ୍ଷକଙ୍କ ନିର୍ଦ୍ଦେଶନେ ପୋଲିସର ଗୁଟେ ସ୍ୱତନ୍ତ୍ର ଦଲ ଚଢ଼ାଉ କରିକରି ଜଙ୍ଗଲନୁ ଗଞ୍ଜେଇ ସାଙ୍ଗେ ପାଞ୍ଚଟା ଦେଶୀ ବନ୍ଧୁକ, ତାର ସାଙ୍ଗେ ଦୁଇ ଜଣକୁ ଗିରଫ କରିଥିବା ଜଣାପଡ଼ିଛି। ଇତାକେ ନେଇକରି କଣ୍ଟାମାଲ ପୋଲିସ ଗୁଟେ ମାମଲା ରୁଜୁ କରିଛି। ଜବତ ଗଞ୍ଜେଇକେ ମାଜିଷ୍ଟ୍ରେଟଙ୍କର ଉପସ୍ଥିତିନେ ଓଜନ କରବାରନୁ 31 କୁଇଣ୍ଟାଲ ହେଇଥିବାର ବେଲକେ ଆଜି ଗୁଟେ ସାମ୍ବାଦିକ ସମ୍ମିଳନୀନେ ବୌଦ୍ଧ ଏସଡିପିଓ ଆନନ୍ଦ ବର୍ଦ୍ଧନ ଗୁରୁ ସୂଚନା ଦେଇଛନ୍। ଗିରଫ ଦୁଇ ଅଭିଯୁକ୍ତ ହେଲେ ଅଜୟ ମଲ୍ଲିକ, ଯାହାର ବୟସ ହଉଛେ 42 ବଛର, ଆର୍ ପଙ୍କଜ ମଲ୍ଲିକ, ଯାହାର ବୟସ ହଉଛେ 27 ବଛର। କନ୍ଧମାଳ ଜିଲ୍ଲା ଗୋଛପଡ଼ାର ହେଇଥିବାର ବେଲକେ ଗଞ୍ଜେଇ ଚାଲାଣକାରୀମାନଙ୍କର ମୁଖ୍ୟ କିଙ୍ଗପିନ୍‌କେ ଗିରଫ କରବାକେ ଜାଲ ବିଛା ଯାଇଛେ ଆର୍ ପୋଲିସ ବହୁତ ଜଲଦି ସଫଳତା ପାଇବା ବୋଲି ଏସଡିପିଓ ସୂଚନା ଦେଇଛନ୍। ଇ ସାମ୍ବାଦିକ ସମ୍ମିଳନୀରେ କଣ୍ଟାମାଲ ଆଇଆଇସି ନଳିନୀକାନ୍ତ ଦାସ ଉପସ୍ଥିତ ଥିଲେ। ହେଲେ ଏଠାନେ ପ୍ରଶ୍ନ ଉଠୁଛେ ଯେ ଏକର ଏକର ଗଞ୍ଜେଇ କାଟବାର ପରେ ଏତେ ପରିମାଣର ଗଞ୍ଜେଇ କେନ୍ ଆଡ଼ୁ ଆସୁଛି? ଇ କଥା ଏବେ ସାଧାରଣରେ ଚର୍ଚ୍ଚା ଜୋର ଧରିଛି। ବ୍ୟୁରୋ ରିପୋର୍ଟ, ବିଗୁଲ ଟିଭି।